ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଏଜକା ମୁଇଁ ପାତଲ୍ଘଣ୍ଟାକେ ସିଝେଇ କରି ପାତଲ୍ଘଣ୍ଟା ଚଟନି ବନାମି। ଆଉ ଇଟା ରଖିଛେଁ। ଆଉ ଇଟା ପାଏନ୍ ଫୁଟି ଗଲାନ, ଇହାଦେ ଏଥି ପାତଲ୍ଘଣ୍ଟାକେ ଦେମି। ଆଉ ଇଟା ପାତଲ୍ଘଣ୍ଟା ବି ସିଝି ଗଲାନ, ଇହାଦେ ଇଟାକେ ଉଛଲେଇ ନେମି। ଇଟା ଦେଖୁନ୍, ଉଛଲେଇ ନେଲି ସବୁ ପାତଲ୍ଘଣ୍ଟାକେ। ଆଉ ଇଟା କଢ଼େଇ ବସେଇଛେଁ। ଆଉ ଇ ପାତଲ୍ଘଣ୍ଟାଥି ଖାଲି ମୁଇଁ ସୁର୍ସୋ ଆଉ କଞ୍ଚା ମିର୍ଚା ଆଉ ଧନିଆ ପତର୍ ଟିକେ ଦେମି। ପହେଲା ତେଲ୍ ଟିକେ ଦେମି ଏଥି, ଟିକେ ମିତାଲ୍ ତେଲ୍। ଇଟା ସବୁ ସୁର୍ସୋ ଫୁଟ୍ଲାନ, ମିର୍ଚାକେ ଦେମି। ଆଉ ମିର୍ଚା ଟିକେ ଭାଜି ହେଲେ ପାତଲ୍ଘଣ୍ଟାକେ ଦେମି। ଆଉ ମିର୍ଚାଟା ଭାଜି ହେଲାନ, ଇହାଦେ ପାତଲ୍ଘଣ୍ଟାକେ ଦେମି। ଆଉ ଏଥି ନୁନ୍ ଟିକେ ଦେଇଦେମି ଇହାଦେ। ଆଉ ଟିକେ ଖାପି ନେମି। ଏଟା ଦେଖୁନ୍, ପାତଲ୍ଘଣ୍ଟା ଏଟା ବିଲି ଗଲାନ, ସିଝାଲା ହେଇଥିଲା ଯେ। ଆଉ ଆଜକାଲ୍ ଟିକେ ପାତଲ୍ଘଣ୍ଟା ନାଇଁ ବିଲେ, ହେଥିର୍ ଲାଗି ଏନ୍ତା ସିଝେଇ କରି କଲେ ଭଲ୍ ଲାଗ୍ସି। ଆଉ ଏଥିନ୍ କିନି ଇହାଦେ ପାଏନ୍ ଟିକେ ଦେମି। ଆଉ ଟିକେ ଫୁଟ୍ଲେ ଓହ୍ଲାମି ଇଟା। ଦେଖୁନ୍, ଇଟା ରେଡି ହେଇଗଲା। ଇହାଦେ ଧନିଆ ପତର୍କେ ଦେଇଦେମି। ରେଡି ହେଇଗଲା ପତାଲି ଚଟନି।